ନମସ୍କାର ସାଙ୍ଗମାନେ, ଆଜି ମୁଇଁ ଆଣିଛି ଆପଣଙ୍କ ଲାଗି ଗୋଟେ ଛୋଟିଆ ମିନି ବ୍ଲଗ୍ଟେ। ଦେଖିବେ, ମୋର ପୁଅ ଏଇଟା ଆମର ବାରିର ବାଇଗଣ ଆଣୁଛେ। ଆମର ନେ ବହୁତ ବଢ଼ିଆ ଫଳିছে। ଦେଖନ୍, ବାଇଗଣ ଗୁଟେ ଗଛେ ଏକା 15ଟା କି 20ଟା ବାଇଗଣ ଫଲିছে। ସେଟା ମୁଇଁ ଆଉ ମୋର ପୁଅ ଯାଇଥିଲୁ, ତୁଲିକିନା ଆଣିଥିଲୁ। ମୁଇଁ ତୁଲିଥିଲି, ସେ ଧରିକି ଆସିଥିଲା। ଦେଖୁନ୍, ମୁଁ ଏଇଟା କଇଁଚିରେ କାଟିଦେଲି ବାଇଗଣକେ। ଦେଖିପାରୁଥିବେ, କେତେ ଗୁଡ଼େ ବାଇଗଣ ଫଲିছে ଗୁଟେ ଗଛେ ଏକା। ବାବୁ ତାପରେ ବାଇଗଣ ଧରିକି ଖରାରେ ଆମର ବାରିରୁ ଘର ପତେ ଆସିଲା। ଏଇଟା ଝାଲ ଝୁଲା ଟିକେ ପୋଛିକି ଦେଖିଲା। ମେହନତିଆ ପିଲା ଗୋଟେ ଆମର ବାବୁ। ତାପରେ ବାଇଗଣକେ ଆମେ କାଟି ଦେଇଥିଲୁ ଦୁଇ ଦୁଇ ପିସ୍ କରିକିନା। ସବୁ ବାଇଗଣ ମାନକେ ଏନ୍ତା ଦୁଇ ଦୁଇ ପିସ୍ କିନା କାଟିଦେଲା ପରେ, ତାପରେ ମଝିରେ ଟିକେ ସେ ଲୁଣ ଲଙ୍କା ଭେଦବାର୍ ଲାଗି ବୋଲିକିନା ଟିକେ ଟିକେ ଚିରା ଲଗେଇ ଦେଇଥିନୁ। ଏମିତି କଲେ କାଣା କି ଭିତରଟା ବଢ଼ିଆ ସିଝବା ବି, ଆଉ ତେଲ ଲୁଣ ସବୁ ଭିତରକେ ଯାଇକିନା ଟେଷ୍ଟ ଲାଗ୍ବା। ଆଉ ତାପରେ ଲୁଣ, ହଳଦୀ ଗୁଣ୍ଡ ଆଉ ମରିଚ ଗୁଣ୍ଡ ଏତ୍କି ଏଖା ଦିଆଯାଇଥିଲା। ଇନୁ ଅଧିକା ଆଉ କିଛି ନେଇ ଦି, ଅନ୍ୟ କିଛି ମସଲା ନେଇ ଦି। ତାପରେ ଆଗରୁ ମୁଇଁ ତେଲ ଗରମ କରିଥିଲି ନା, ସେନେ ସବୁ ବାଇଗଣକେ ପକେଇ ଦେଇଥିଲି। ଭାଜି ଦିଆଗଲା, ଦୁଇ ସାଇଡ଼ରୁ ଉଲ୍ଟେ ଉଲ୍ଟେ ଭାଜି ଦେଇଥିନୁ। ଏଇଟା ମୋର ପୁଅ ଆଉ ମୁଇଁ ମିଶିକିନା ଏଇଟା ବନଉଛୁଁ। ତାପରେ ତ ପୁରା ଟେଷ୍ଟି ଟେଷ୍ଟି ବାଇଗଣ ଭଜା ରେଡ଼ି ହେଇଯାଇଥିଲା। ଆମେ ବାସି ଭାତ ସାଙ୍ଗେ ଖରାଦିନେ ଖାଇଦେଲୁ। ନମସ୍କାର।